ଆଜ୍ଞା ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଁ ଆପଣମାନଙ୍କର ତାରା ବାହା। ଆପଣମାନଙ୍କୁ କିଛି ଦିନ ଆଗରୁ ଗୁଟେ ଭିଡ଼ିଓଟେ ପୋଷ୍ଟ କରିଥିଲୁ। ଆମର ଇ ଭାଇ, ତାର୍ ବାପା ମା ଦୁହି ଜଣ ନାଇଁନ। ତାର୍ ବାପାଟା ଏବେ କିଛି ଦିନ ତଲେ ଖରାପ ହେଇଯାଇଥିଲେ, ସେଥିର୍ଲାଗି ତାର୍ କାର୍ଯ୍ୟର୍ ଲାଗି କିଛି ସହଯୋଗ ମାଗିଥିଲୁ। ଆପଣମାନେ ବହୁ ମାତ୍ରାରେ ସହଯୋଗ କରିଛନ୍। ସେଥିରେ ଯେନ୍ଟା ବି ଆର୍ଥିକ ସହଯୋଗ କରିଛନ୍, ସେ ପଇସାଟା ମୁଇଁ ଭାଇମାନଙ୍କୁ ଦେବାର୍ ଲାଗି ଆସିଛେଁ। ଭାଇମାନେ, ପଇସା ତମର ନିଅ। ନମସ୍କାର। ସେଟା ତମର ଯେନ୍ କାର୍ଯ୍ୟ ଅଛେ କାଲକା, ସେ କାମେ ପଇସାଟା ଲଗାବ ତମର। ଯେତ୍କି ବି ଆପଣମାନେ ସହଯୋଗ କରିଛନ୍, ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଏନ୍ତା ତାର୍ ମାନେ ଆମକୁ ସହଯୋଗର ହାତ ବଢ଼େଇଥାଉନ୍ ଯେ ଆମେ ଲୋକଙ୍କର କାମ କରବାର୍ ଲାଗି ଉତ୍ସାହ ଲାଗ୍ବା ଆମକୁ। ଭାଇ, ଯେନ୍ମାନେ ମାନେ ତୋତେ ହେଲ୍ପ କରିଛନ୍, ତୁଇ ସେ ଆଜ୍ଞାମାନକୁ କାଣା କହେବାର୍ ଲାଗି ଚାହୁଁଛୁ? ଯେନ୍ ଯେନ୍ ଆଜ୍ଞାମାନେ ହେଲ୍ପ କରିଛନ୍, ତାକୁ ବିଶେଷ ବିଶେଷ ଧନ୍ୟବାଦ। ତାକୁ ମୁଇଁ ଜୁହାର କରୁଛେଁ। ଆମର ତ ବାପା ମା କେହି କିଛି ନାଇଁନ, ଜମିନ୍ ବି ନାଇଁନ, ଖାଲି ଜାଗା ଟିକେ ଅଛି, ଘର୍ ଟିକେ ବନାବାର ଅଛି। ସରକାରକୁ ବିନତି କରୁଛେଁ କି ଟିକେ ଚେଷ୍ଟା କର। ଆମେ ସେ ଜାଗାଟା ଦେଖେନମା ବାବୁ, କାକା ଜାଗା। ଇଟା ହଉଛେ ଆମର ସେ ମାନେ ଯେନ୍ ଦୁଇ ଭାଇ ଅଛନ୍, ଇ ଜାଗାଟା ହଉଛେ ତାକର୍ ଇ ଜାଗା। ଆମର୍ କଥା ଯଦି ଆପଣମାନଙ୍କୁ ବିଶ୍ୱାସ ନାଇଁ ବି ଯଦି ଲାଗ୍ବା, ପ୍ରଶାସନକେ ଆମର ଗୁଟେ ଅନୁରୋଧ ଅଛେ ଯେ ପ୍ରଶାସନ ଇନକେ ନିଜେ ଆସିକରି ଇନକେ ଆସୁ ଆର୍ ନିଜେ ପରୀକ୍ଷା କରୁ। 5 ଲକ୍ଷ, 6 ଲକ୍ଷ ଲୋକ୍ ଦେଖଲେ ନ ବାବୁ ଇ ଭିଡ଼ିଓଟା। ଆମେ ଯେନ୍ ଆଜ୍ଞାମାନଙ୍କୁ ସହଯୋଗ ମାଗିଥିଲୁ, ଭିଡ଼ିଓ 4 ଲକ୍ଷ, 5 ଲକ୍ଷ ଲୋକ୍ ଦେଖଲେ ନ। ଇମାନଙ୍କୁ ଭେଟବାର୍ ଲାଗି କମ୍ ସେ କମ୍ ଆମର୍ ଇନୁ ସରପଞ୍ଚ ହଉ କି ତାର୍ ମାନେ ସମିତି ସଭ୍ୟ ହଉନ୍ କି ଜିଲ୍ଲା ପରିଷଦ ହଉନ୍ କି ଆମର୍ MLA ଆଜ୍ଞା ହଉନ୍, କିହେ ବି ଜଣେ ତୁମନ୍କେ ଭେଟ୍ ପଡ଼ବାର୍ ଲାଗି ଆସଲେ ନ ଭାଇ? ହାଁ? ଇନକେ ପହଲା ଆସୁନ୍ ଆର୍ ନିଜେ ଦେଖୁନ୍ ଯେ ସେ ଯୁଡ଼େ ଛୁଆ ତାର୍ ମାନେ ମା ବାପା ନାଇଁ ଥିଲେ କେନ୍ତିକରି ବିତାବେ। ଆର୍ ସେ ଜିନିଷଟା ତାର୍ ମାନେ ଯେତ୍କି ଜଲ୍ଦି ହେଇପାରବା, ସେମାନଙ୍କୁ ପହଲା ରହେବାର୍ ବ୍ୟବସ୍ଥା କରାଇକି ତାକର୍ ସୁବିଧା କରାଯାଉ। ଏତ୍କି ଆମର୍ ପ୍ରଶାସନକେ ଅନୁରୋଧ ହେ। ତମେ କାଣା ଟିକେ କହ ଭାଇ ପ୍ରଶାସନକେ। ତମର୍ ଇ ଜାଗା ଯେନ୍ ଅଛେ, ତମେ କେନ୍ତିକରି ରହେବ ଯେ ବତ, କହ ଟିକେ। ଦେଖୁନ୍ ଆଜ୍ଞା, ଆମର୍ ତ କିଛି ନାଇଁ। ପ୍ରଶାସନ ହେଲେ କାଣା ଜିନିଷ୍ କରୁ, ଆମର୍ ରହେବାର୍ ବନ୍ଦୋବସ୍ତ, ଯେନ୍ଟାକି ଆମେ ସୁଖେ ଟିକେ ରହିପାରମୁ। ହଁ। ପହଲା ରହେବାର୍ଟା ହଉଛେ ମେନ୍ କଥା ଆଜ୍ଞା। ଯଦି ତାକର୍ ରହେବାର୍ ଜାଗା ନା ରହେବା, ସେ ଭିତରେ ରହେବେ କେନୁ, ଇହାନି ରହେବେ କେନୁ? ତାର୍ ବଡ଼ବାପା ଘରଟାକେ ରହୁଛନ୍ ଇହାନି। କାକାକେ ଟିକେ କହ, କହେମା ଟିକେ କାକା କାଣା କହେବା। ଆମର୍ ଇ ପିଲାମାନେ ଇହାନି କେନୁ ରହୁଛନ୍ କାକା? ଆମର୍ ଘରେ ରହୁଛନ୍। ହଁ। କେନ୍ତା କରି ଛୁଆ ଯୁଡ଼େକେ ଭଲସେ ରଖମା, ଭଲସେ ରହେବେ ଯେ ସେ ବ୍ୟବସ୍ଥା ଟିକେ କରିଦିଅ ଆର୍ ଘର୍ ଟିକେ ତମେ ବନେଇ ଦିଅ। ଏତ୍କି ତମକୁ ଅନୁରୋଧ କରି ନମସ୍କାର କରୁଛେଁ। ଜୟ ଜଗନ୍ନାଥ, ଜୟ ମା ସମଲେଇ।